କହେସନ୍ ଗାଁକେ ରାସ୍ତା ବନଲେ ଇଲାକାର ବିକାଶ ହେସି। ହେଲେ କେଭେ କେଭେ ରାସ୍ତା ଲୋକମାନକର ମୁଡ଼ବଥା କାରଣ ଭିଲ୍ ବନିଥିସି। କାଏଁ ଯେ ଖାଲି ରାସ୍ତା ବନାଲେ ନାଇଁ ହୁଏ, ସମୟା ସମୟାନେ ରାସ୍ତାର ମରାମତ ଭିଲ୍ ଦରକାର। ହେଲେ ପ୍ରଶାସନିକ ଅବହେଳା ଲାଗି ମରାମତ ନାଇଁ ହୋଇ ପାରବାର ଲାଗି ଏଭେ ସାରା ରାସ୍ତାନେ ଖାଲି ଗାଡ଼। ଏନ୍ତାଥି ଯଦି ବର୍ଷା ହେଲା ତ କାମ ସରଲା। ରାସ୍ତା ଉପରେ ପାଏନ୍ ଜମୁଥିବାର ଲାଗି ଜାନା ଆନାଥି ସମସ୍ୟା ହେଉଛେ। ନୂଆପଡ଼ା ଖଡ଼ିଆଲ ଆର୍ ସୋନପୁର ବିନକାନୁ ଦେଖମା ଆମର ଇ ରିପୋର୍ଟ। ଥରେ ଭଲ୍ କରି ଦେଖୁନ୍ ତି ରାସ୍ତାକେ। ସବୁଆଡ଼େ ବାହାରି ପଡ଼ିଛେ ଗେଟି, ମଝା ରାସ୍ତାନେ ବନିଛେ ବଡ଼ ବଡ଼ ଗାଡ଼। ନୂଆପଡ଼ା ଖଡ଼ିଆଲ ବ୍ଲକ ଚିନ୍ଦାଗୁଡ଼ା ଠାନୁ ଚଚରଭଟା ତକ୍ ରାସ୍ତାର ଏନ୍ତା ହାଲାତ। ରାସ୍ତା ମରାମତ କଥା ପ୍ରଶାସନ ଭୁଲି ଯାଇଥିବାର ବେଲକେ ବର୍ଷା ଲାଗି ପିଚୁ ଧୁଇ ହେଇଗଲାନ। ପ୍ରଧାନମନ୍ତ୍ରୀ ସଡ଼କ ଯୋଜନା ହିସାବେ 2018 ସାଲେ ରାସ୍ତା ତିଆର କାମ ମୂଲ ହେଇଥିଲା। ତେବେ ଲଗଭଗ 2.5 କିମି ଲମ୍ବ ଇ ରାସ୍ତାର ଅଧା କାମ ନାଇଁ ହେଇପାରି। ଯେତକି ଭିଲ୍ କାମ ହେଇଥିଲା, ସେଟା ଭିଲ୍ ସମୟାନେ ମରାମତ ନାଇଁ କରି ପ୍ରଶାସନ। ରାସ୍ତା ବନାବାର 5 ବଛର ତକ୍ ଠିକାଦାର ମରାମତ କରବାର ଜିମା ନେଇଥିସନ୍। ହେଲେ ଠିକାଦାର ଭିଲ୍ ରାସ୍ତା ଆଡ଼େ ନଜର ନାଇଁ ଦେଇଥିବାର ଅଭିଯୋଗ ହେଇଛେ। ସିଆଡ଼େ ଇହାଦେ ବର୍ଷା ଦିନ ହେଇଥିବାର ଲାଗି ଇ ରାସ୍ତା ଦେଇକରି ଜାନା ଆନା କରବାର ଥି ଅସୁବିଧା ଭୋଗୁଛନ୍ ଇଲାକାର ଲୋକ୍। ସମସ୍ୟା ନେଇକରି ବାରବାର ବିଭାଗୀୟ ଯନ୍ତ୍ରୀଙ୍କୁ ଜନେଇଥିଲେ ଭିଲ୍ କେନ୍ସି ପାହା ନାଇଁ ନେଉଥିବାର ଅଭିଯୋଗ ହେଇଛେ। ଇ ରାସ୍ତା ଗାଡ଼ି ମଟର ପିଲା ଛୁଆ ପଡ଼ି ନାଇଁ ଯାଇ ପାରବା। ଗାଡ଼ି ମଟର ଫେର୍ ଅଦଲି ଯାଉଛେ, ଗାଡ଼ି ମଟର ଭାସି ଯାଉଛେ, ପିଲା ଛୁଆ ପଡ଼ିଗଲେ ପଡ଼ି ନାଇଁ ଯାବା। ରାସ୍ତା ଭଲ୍ ନାଇଁ ନା, ରାସ୍ତା ବିଲକୁଲ ଖରାପ। ରାସ୍ତା ଇ ପିଚୁ ଫିଚୁ ନାଇଁ ହେବାର୍ ନା? ଇଟା କେବେ ହେବା, କେବେ ନାଇଁ ଯାଇ, ଇଛନ୍ ହଉଛେ କେଁ। ପିଲା ଛୁଆ ପଡ଼ିଗଲେ ପଡ଼ି ଯାଇ ନାଇଁ ପାରବା। ଆର୍ କେଁ ରାସ୍ତା ଭଲ୍ ଅଛି ବଲବ? ତ ରାସ୍ତାଘାଟ ବର୍ଷା ଦିନେ ବହୁତ ଅସୁବିଧା ହଉଛେ ଯିବା ଆସବା କାଜେ। ଗାଡ଼ି ମଟରରେ ବି, ବାଇକରେ ବି ଯିବା କାଜେ ବହୁତ ଅସୁବିଧା ହଉଛେ। ତ ରାସ୍ତା ଠିକ୍ ହିସାବରେ ରହେବା କାଜେ ଭଲ୍ ହେବା। ବର୍ଷା ଦିନେ ଯାହା ବର୍ଷା ହେଇଗଲେ ତ ଗାଡ଼ି ମଟରରେ ଯିବା କାଜେ ଅସୁବିଧା ହଉଛେ ଆଉ କେଁ। ହଁ, ରାସ୍ତାରେ କୁସୁମାଲରୁ ଯାଏସନ୍, ଖଡ଼ିଆର କଲେଜ ଯାଏସନ୍, ପାଠ ପଢ଼ି କଲେଜ ଯାଏସନ୍, ହାଇସ୍କୁଲ ଯାଏସନ୍, ଚିନ୍ଦାଗୁଡ଼ା ପଢ଼ି ଆସନ୍, ହସ୍ପିଟାଲ ଯାଏସନ୍। ଏ ରାସ୍ତାଟା ଗାଡ଼ି ମଟର ଚାଲିକରି ଖୁବ୍ ଅସୁବିଧା ହେଇଯାଉଛେ। କେତେବେଲେ ଗାଡ଼ି ଦବି ବି ଯାଉଛେ। ଆର୍ ଯେତେ ଆମେ ଚାଷ୍ କାମ୍ କରି ଯାଉଛୁ, ସବୁ କେତେବେଲେ ଉତରବାର୍ ପଡୁଛେ, କେତେବେଲେ ହିଟି ବି ପଡୁଛୁଁ, ଗୁଡ଼୍ ହାତ୍ ଭାଙ୍ଗବାର୍ ବି ସମସ୍ୟା ଅଛେ। ଆର୍ କଲେଜ ପିଲାମାନେ ଆନା ଜାନା କରୁଛନ୍ ଯେ ସେମାନଙ୍କର ବି ବହୁତ ଅସୁବିଧା ହେଇଯାଉଛେ। ସିଆଡ଼େ ସୁବର୍ଣ୍ଣପୁର ବିନକା ବ୍ଲକ ପଣ୍ଡକିଟାଲ ରାସ୍ତାର ହାଲାତ ଭିଲ୍ ସମାନ। 7 କିଲୋମିଟର ଲମ୍ବ ଇ ରାସ୍ତାନେ ଫିଦିନ ହଜାର ହଜାର ଲୋକ୍ ଜାନା ଆନା କରିଥିସନ୍। ହେଲେ ବଛର ବଛର ହେଲାନ ମରାମତ ନାଇଁ ହେଉଥିବାର ଲାଗି ରାସ୍ତାନୁ ଗେଟି ବାହାରି ଗଲାନ। ହାଲାତ ଏନ୍ତା ହେଇଛେ କି ଗାଡ଼ି ମଟର ଥି ଜାନା ଆନା କରବାଟା ସମସ୍ୟା ବନିଛେ। ଇଠାନେ ଭିଲ୍ ଠିକା ସଂସ୍ଥାର ମନମାନି ଲାଗି ସମୟାନେ ମରାମତ ନାଇଁ ହେଉଥିବାର ଅଭିଯୋଗ ହେଇଛେ। ସିଆଡ଼େ ଆରଡି ବିଭାଗର ଜେଇ କହିଛନ୍, ରାସ୍ତା ସମସ୍ୟା ନେଇକରି ଜିଲ୍ଲାପାଳଙ୍କୁ ଜନେଇଛୁଁ। ପ୍ରଧାନମନ୍ତ୍ରୀ ରାସ୍ତା ଆମର ପଣ୍ଡକିଟାଲ ଅଙ୍ଖଣିନୁ ସିଧା ଗଲା ପାପକ୍ଷକେ। ସେ ରାସ୍ତାଟା 4-5 କୋଟିର ରାସ୍ତା। ସେ ରାସ୍ତା କରିଛନ୍, ସବୁ ବର୍ବାଦ ହେଇଗଲାନ, ବରଷ 3-4 ହେଲାନ। ସେ ରାସ୍ତା ଲାଗି ଆମେ ମରାମତି ଲାଗି ଭଲ୍ ଭାବେ ରାସ୍ତାଟେ ହେଲେ ଯାଇ ଆସି ହେବା ବୋଲୁଛନ୍। ସେଟା ଖାଲ ନାଲ ହେଇଛେ, ଲୋକ୍ ହେଟି ହାବଡ଼ି ପଡୁଛନ୍। ରାସ୍ତା କେନେ ଖାଲ ହେଇଯାଇଛେ, କେନେ ନାଲ ହେଇଯାଇଛେ ଆଜ୍ଞା, ବଡ ବଡ ଢୁଡା ହେଇଗଲାନ, ରାସ୍ତାର କିଛି ଆର୍ ଭ୍ୟାଲୁ ନାଇନ, ରାସ୍ତାରେ ଟୋଟାଲ ଯାଇ ନାଇଁ ହେବାର୍ କି। ଆମର୍ ପାପକ୍ଷ ଗଲା ବେଲକେ କିନି ସବୁ ରାସ୍ତା ହେନ୍ତା ଇଟା କ୍ଲିୟର ନାଇଁ, ହେନ୍ତା ସବୁ ମରାମତି ନାଇଁ ହେନ୍ତା କରବାର୍ କିନି ସବୁ ଖାଲ ନାଲ ହେଇଯାଇଛି। ମରାମତି ଭଲ୍ ହେନ୍ତା କଲେ କିନି ଆମର୍ ବିନକା ସୋନପୁର ରାସ୍ତା ଯିବାର୍ ଲାଗି ଭଲ୍ ହେନ୍ତା, ଲୋକ୍ ହେନ୍ତା ହରକତ ନାଇଁ ହେବେ, ଭଲ୍ ସୁବିଧାରେ ଯିବେ। ଇହାଦେ ଅବସ୍ଥା କେନ୍ତା ହେଇଛେ? ବହୁତ କେତେଟା ଖରାପ ହେଇଛି। ସେ ରାସ୍ତା ଆହୁରି ଖରାପ ହେଇଥିଲା, ସେ ଯୋଉ ବାଲି ଗାଡି ଯାଇକି ଗାଁ ଲୋକ ଅଟକେଇଲାଠୁ ଟିକେ ହେଇଛି। ମେଣ୍ଟେନାନ୍ସ ରେ କଣ ମରାମତି କରିବାକୁ ନା, ସେ ରାସ୍ତା ଯୋଉ ଭଳିଆ ହେଇଛି, ସେଟା ନୂଆ ମେଟାଲିଂ ପୁରା ଦରକାର। 2-3, ମଝିରେ ଯୋଉ 3 କିଲୋମିଟର ନାଇଁ କି, ସେ ରହିଲା ସେପଟକୁ, ରହିଲା ପାଖାପାଖି ପୁରା ନୂଆ ଦରକାର, ନୂଆ ବେସ୍। ଏ ନୂଆ ବେସ୍ କଣ ମେଣ୍ଟେନାନ୍ସ ରେ ହେଇପାରିବ? ମେଣ୍ଟେନାନ୍ସ ସିନା କୋଉଠି ଖାଲ ଖୁପା, ଖାଲ କୋଉଠି ଖରାପ ହେଲା ସେ କରିଦଉଛି, କରୁଛି। ଏ ପୁରା କରିପାରିବ କି? ପୁରା ବେସ୍ ଦରକାର ତାକୁ। ଖରା ଆରୁ ଶୀତ ଦିନେ ଯେନ୍ତା ସେନ୍ତା କରି ଇ ରାସ୍ତା ଥି ଜାନା ଆନା କରୁଥିଲେ ଇଲାକାର ଲୋକ୍। ହେଲେ ଏବେ ବର୍ଷା ଲୋକମାନଙ୍କର ସମସ୍ୟା ବଢ଼େଇଛେ। ତେବେ ସମୟ କହେବା ରାସ୍ତାର ମରାମତ କେଭେ ହେବା, ଲୋକେ ସମସ୍ୟାନୁ କେଭେ ମୁକ୍ତି ପାଇବେ। ନୂଆପଡ଼ା ଖଡ଼ିଆଲନୁ କୁନାଲ ଚରଣ ବେହେରା ଆରୁ ସୁବର୍ଣ୍ଣପୁର ବିନକାନୁ ଦିଲୀପ ସାହୁ, ଓଟିଭି।